ଆପଣମାନେ ଦେଖିପାରୁଥିବେ ଏବେ ବାପାଙ୍କ ହାତ ତିଆରି ସିଙ୍ଗଡ଼ା ଏବଂ ପିଆଜି, ଯେନ୍ଟାକି ମୋର୍ ବେଶୀ ମନପସନ୍ଦ, ସେଟା ମୋର୍ ଲାଗି ବୋଲି ଖାସ୍ ବନେଇଛନ୍। ଦେଖମା, ଆସୁନ୍ ସମସ୍ତେ ଖାଇକରି କେନ୍ତା ଲାଗୁଛେ କାଣା ଯେ, ଆର୍ ଆପଣମାନେ ବି ଏନ୍ଜୟ କରବେ, ଆଗକେ ଜୁଡ଼ି ରହୁନ୍। ଏବେ ଦେଖିପାରୁଥିବେ ତିନିଟା ସିଙ୍ଗଡ଼ା ଆଉ ଯୁଡ଼େ ପିଆଜି ବନେଇଛନ୍ ବାପା, ଯେନ୍ଟାକି ତାକର୍ ହାତେ ନିଜେ। ଏବେ ଆମେ ସମସ୍ତେ ସିଙ୍ଗଡ଼ା ଖାଇକରି ବତାମା ଯେ କେନ୍ତା ଲାଗୁଛେ, ତାର୍ ଟେଷ୍ଟ କାଣା। ମୋର୍ ମନପସନ୍ଦ ଇଟା, ସ୍ପେସିଆଲି ମୋର୍ ଲାଗି ଖାସ୍ ଇଟା। ତାର୍ ସାଙ୍ଗେ ଚଟନି ବି ଗୁଟେ ଅଛେ, ଯେନ୍ଟାକି ଆମର୍ ଦେଶୀ ପ୍ରକ୍ରିୟାରେ ବନା ହେଇଛେ। ଦେଖିପାରୁଥିବେ ଆପଣମାନେ ଭଲସେ, ଇଟା ହଉଛେ ଚଟନି। ଇ ଚଟନିରେ ଆମେ ସିଙ୍ଗଡ଼ାକେ ଏବେ ମିଶେଇ କରି ଖାଏମା, ଯାହାର ଟେଷ୍ଟଟା ଆର୍ ଟିକେ ବଢ଼ିଆ ଲାଗ୍ବା। ଦେଖମା ଏବେ ସିଙ୍ଗଡ଼ା ସାଙ୍ଗେ ଚଟନି ମିଶେଇ କରି ଖାଇଲେ କେନ୍ତା ମିଠା ଯେ। ଆଉ ଆପଣମାନେ ବି ଆସୁନ୍, ଆମେ ସମସ୍ତେ ଘରେ ବନା ବା ଘରେ ତିଆରି, ହାତ ତିଆରି, ବାପାଙ୍କ ହାତ ତିଆରି ଖାନା କେନ୍ତା ମିଠା ଯେ ଆପଣମାନେ ବି ଜାନବେ। ଆପଣମାନେ ଦେଖିପାରୁଥିବେ ଏବେ ପିଆଜିର ବି ଟେଷ୍ଟ ଆମେ ଦେଖମା ଯେ କେନ୍ତା ଲାଗୁଛେ ବାପାଙ୍କ ହାତ ତିଆରି ପିଆଜି। ସେଟା ଚଟନି ସାଙ୍ଗେ ଟିକେ ମିଶେଇ କରି ଖାଏମା, ଯେନ୍ଟା କି ତାର ଟେଷ୍ଟଟା ଟିକେ ଆର୍ ଟିକେ ବଢ଼ବା। ଆଉ ଚଟନିଟା ବି ବାପା ନିଜେ ତିଆରି କରିଛନ୍ ତାଙ୍କର ହାତେ।